ହାଏ ଫ୍ରେଣ୍ଡସ୍, ଚାଲ ଆଜ୍ ଆମେ ସଜନା ଫୁଲର ଗୁଟେ ବହୁତ ବଢ଼ିଆ ରେସିପିଟେ ବନାମା, ଯେନ୍ଟା ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ବା ପାଟିକି। ଆମେ ଇଆଡ଼େ ଆମେ ସଜନା ଫୁଲ୍ ନି ବୋଲିକିରି ମୁନଗା ଫୁଲ୍ କହେସୁଁ, ସେଥିର୍ଲାଗି ମୁନଗା ଫୁଲ୍ର ଗୁଟେ ତୁନ୍ଟେ ମୁଇଁ ରାନ୍ଧୁଛେଁ। ଚାଲ ଦେଖାମି ତାର୍ ଭିଡ଼ିଓ। ଇ ଫୁଲ୍ ରାନ୍ଧା ହେଇଥିବା ରେସିପିଟା ଯେନ୍ଟା କିନି ଖାଇଲେ ଆମର୍ ଶରୀର୍କେ କିନି ବହୁତ ବଢ଼ିଆ ହେବା ବୋଲସନ୍, ସବ୍ କହେସନ୍। ଆଖିର୍ ଲାଗି ବି ଇ ବହୁତ ବଢ଼ିଆ ଏ। ଚାଲ, କେନ୍ତା କରି ବନଉଛେଁ ସେଟା ଦେଖବ। ଇଥିରୁ ଦେଖିଥିବ ତ କେନ୍ତା ଦେଖାଯାଉଛେ, ଆର୍ ସେଟା ଖାଇଲେ ବହୁତ ବଢ଼ିଆ ଲାଗିଥିଲା। ସେଥିର୍ଲାଗି କିନି ମୁଇଁ ମୁନଗା ଫୁଲ୍କେ ଆନିକରି କିନି ପହେଲା ଦେଖ ଛିଡ଼େଇ ଆନା ହେଇଛେ, ଆର୍ ତାହାକେ ବାଛିଦେମା। ଇଟା ମୁଇଁ ବେଲହୁ ତୁଲି ଆନିଥିନି, ସେଥିର୍ଲାଗି ଟିକେ ଝଅଁଲିଲାନ ଆର୍ ସକାଲେ ବାଛୁଛେଁ। ଦେଖ, ସବୁ ଫୁଲ୍କେ କିନି ଗୁଟେ ଗୁଟେ କିନା ଛିଡ଼େଇ କରି ବାଛିଦେମା ଏନ୍ତା କରି। ବାଛି ସାରିଲା ପରେ କିନି ଭଲ୍ କିନା ତାହାକେ କିନି ଦୁଇ ତିନି ଚାରି ବୋଲ୍ କିନା ଧୁଇଦେବ। ଭଲ୍ କାଣା କାଣା ଥିବା ବୋଲି କୁଟା କାଟିଥିଲେ ବେଟିଦେବ। ତାପରେ କଢ଼େଇ ବସେଇକିନି କିନି କଢ଼େଇ ଗରମ୍ ହେଲେ କିନି ଅଳ୍ପ ଟିକେ ତେଲ୍ ଦେଇକରି କିନି ବରି ଦେଇକରି ତାହାକେ ଭାଜି ନେବ। ଟିକେ ଟିକେ ଭାଜିବ ହେଲା, ଭାଜି ହେଇ ଆଇଲେ କିନି ତାହାକେ ଗୁଟେ ଜାଗାରେ, ଅଲଗା ଜାଗାରେ ରଖିଦେବ। ତାପରେ ସେ କଢ଼େଇରେ ଏକା କିନି 2ରୁ 3 ଚାମଚ ତେଲ୍ ଦେଇକରି ସେଥିରେ କିନି ଅଳ୍ପ ସୁର୍ଷ ଦେଇଦେବ। ସୁର୍ଷ ଯେତେବେଲେ ଫୁଟି ଫୁଟି ଆଇଲା, ସେଥିରେ ଗୁଟେ କି ଦୁଇଟା ଲଙ୍କା ଦେଇଛେଁ, କଞ୍ଚା ଲଙ୍କା। କଞ୍ଚା ଲଙ୍କା ଯେତେ ଭାଜି ହେଇଗଲା କିନି, ସେଥିରେ ପିଆଜ୍ କିନି ଦୁଇରୁ ତିନିଟା ପିଆଜ୍ ବଡ଼ ବଡ଼ଟା କିନି କଟା ହେଇଛେ ଆର୍ ତାହାକେ ଦିଆ ହେଇଛେ। ପିଆଜ୍ ଯେନ୍ତା କିନି ଅଳ୍ପ ଟିକେ ଭାଜି ହେଲା କିନି, ସେ ଆମେ ଧୁଇଥିବା ମୁନଗା ଫୁଲ୍କେ କିନି ତାରେ ଲଗେଇଦେମା ଆରୁ ତାହାକେ ଢାଙ୍କୁନି ଢାପି ଦେଇକରି ଭାଜି ହେବାର୍ ଲାଗି ଛାଡ଼ିଦେମା। ତାପରେ ହେନ୍ତା ହେନ୍ତା କରି ଭାଜ୍ମା। ତାପରେ ଭାଜି ଭାଜି ହେଇ ଆଇଲା ପରେ ଦେଖବ ତାର୍ ସେ କଲର୍ ଟିକେ ଅଲଗା ହେଇଯିବା। ଦେଖ, ସ୍ପିଡ଼ରେ ଟିକେ ଦେଖାଯାଉଛି। ଇ ଫୁଲ୍ରେ କିନି ତମେମାନେ କିନି ବହୁତ୍ ଜିନିଷ୍ ବନେଇ ପାରବ। ତାପରେ ଯେତେବେଲେ ଭାଜି ହେଇଗଲା କିନି, ତାପରେ ସେଥିରେ କିନି ଦୁଇଟା ଟମାଟୋ, ବଡ଼ି, ନୁନ୍, ହଲ୍ଦିକେ ଦେଇକରି କିନି ଆମେ ଭଲ୍ ଭାବେ ଗୁଲେଇଦେମା, ରଖିଦେମା। ହେଲୋ, ହାଏ, ନମସ୍କାର, ମୁଇଁ ସନ୍ଧ୍ୟା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କର୍ମୀ ସନ୍ଧ୍ୟାକି। ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି, ତାହେଲେ like, comment, share and subscribe କରବାଟା ନି ଭୁଲବେ। ଦେଖ କେନ୍ତା ଦେଖାଯାଉଛି, ବହୁତ ବଢ଼ିଆ ଦେଖାଯାଉଛି ନା? ଗରମା ଗରମ ପଖାଲ ଭାତେ ବି ଖାଇପାରବ, ଶୁଖା ଭାତେ ବି। ଯେ ଯାହାତ ଖାଉଛ ଖାଅ। ରହିଲି, ଜୟ ଜଗନ୍ନାଥ।